ଲଢୁଛୁଁ ଆଜ୍ଞା ଆମେ ଆମର୍ ଭାଷା ଲାଗି, ଆମର୍ ସଂସ୍କୃତି ଲାଗି। ଆପଣ କିନ୍ତୁ ସଭ୍ୟ ଦାଦା ଭକୁଆ ବନଉଛନ୍ ଆମର ପଶ୍ଚିମ ଓଡ଼ିଶାର ଲୋକମାନେ। ମତେ ଦୁଃଖ ଲାଗଲା, ମତେ ଦୁଃଖ ଲାଗୁଛେ ମନୋଜ ମିଶ୍ର, ବହୁତ ଦୁଃଖ ଲାଗଲା ଯେ। ତ ଦର୍ଶକ ବନ୍ଧୁ, ଆମେ ବହୁତଟେ କଥା ହେସୁଁ, ବହୁତଟେ କଥା ହେସୁଁ, ବହୁତଟେ କଥା ହେସୁଁ। କାଁ ବାବଦ୍ ଥି କଥା ହେସୁଁ? ଆମର୍ ଭିଡିଓ ମାନେ କେନ୍ ପ୍ରକାରର ଆସୁଛେ, ଆପଣମାନେ ତ ଠିକ୍ ଜାନୁଥିବେ। ଆପଣମାନେ ଯଦି ରେଗୁଲାର ଭ୍ୟୁଅର ଯଦି ଆନ୍, ଆପଣମାନେ ଠିକ୍ ଜାନୁଥିବେ ଯେ ଆମର୍ ଇ ଚ୍ୟାନେଲରେ କେନ୍ କେନ୍ ପ୍ରକାର ସବୁ ଭିଡିଓ ମାନେ ଆସୁଛେ। ତ ଆଜି ଆମେ କଥା ହେମା, ମନୋଜ ମିଶ୍ର ଯେନ୍ ଅଛନ୍, ଫିଲ୍ମ ଆକ୍ଟର ମନୋଜ ମିଶ୍ର ଅଛନ୍ ଯେନ୍, ତାଙ୍କର ବାଇଟ୍‌କେ ନେଇକିରି, ବିନ୍ଦୁ ବୈରାଗୀ କହିଲେ ତ ଆପଣମାନେ ଜାନିଛନ୍, କାହାକେ ଅଜଣା ନାଇଁନ। ପଶ୍ଚିମ ଓଡ଼ିଶା ଥି କହିଲେ କି ପୂର୍ବ ଓଡ଼ିଶା ଥି କହିଲେ କି ଛତିଶଗଡ଼ ଥି କହିଲେ, ସଭେ ଯାକର ଆମେ ଜାନିଛୁଁ ବିନ୍ଦୁ ବୈରାଗୀକେ। କାଏଁଥିର୍ ଲାଗି ଜାନିଛୁଁ? ତାକର କେନ୍ ଗୁଣ୍ ଲାଗି ଆମେ ଜାନିଛୁଁ? ଆମକେ ସେ ଜିନିଷଟା ଜାନବାର୍ ଅଛି, ଆମେ କେନ୍ ଗୁଣ୍ ଲାଗି ଜାନିଛୁଁ। ସେମାନେ ଭଲ୍ ଆକ୍ଟର ସାଙ୍ଗେ ସାଙ୍ଗେ ଭଲ୍ କମେଡିଆନ ଯୁଡ଼ି ଥିଲେ, ତାକର ଯୁଡ଼ି ସଭେ ଯାକର ପସନ୍ଦ କରୁଥିଲେ। ତ ସେହି ବିନ୍ଦୁ ଆଜ୍ଞା ତାଙ୍କର ମୁହଁ ଖୋଲିଛନ୍। ମତେ ଦୁଃଖ ଲାଗଲା, ମତେ ଦୁଃଖ ଲାଗୁଛେ ମନୋଜ ମିଶ୍ର, ବହୁତ ଦୁଃଖ ଲାଗଲା ଯେ ଭାଷା ଲାଗି ଥାଇ ସମ୍ବଲପୁରୀ ଭାଷା ବୋଲେ କାଣା, ଖାଲି ଦୁଇ ଲୋକ ଜଣେଇଛନ୍, ସେଟା ହଉଛେ ଜିତେନ୍ଦ୍ର ହରିପାଲ ଆରୁ ସବ୍ୟସାଚୀ ମହାପାତ୍ର। ରଙ୍ଗବତୀରେ ଆଉ ଯେତ୍କି ଫିଲ୍ମ ଆମର ଇଣ୍ଟରନ୍ୟାସନାଲ ଯାହା ପାଇଛୁ, ସବ୍ୟସାଚୀ ମହାପାତ୍ରଙ୍କର। ତୁମର କାଣା କରିଛ? ତୁମେ କାଣା କଲ କହୁନ? ମନୋଜ ମିଶ୍ର ଯେନ୍ ଅଛନ୍, ମାଇଣ୍ଡ ଗେମ୍‌ର ସେ ଫିଲ୍ମରେ ରୋଲ୍ କରିଛନ୍, ଯେ ଇହାଦେ କଣ୍ଟ୍ରୋଭର୍ସିରେ ଥିଲେ, ଯେ ବହୁତ ଆପତ୍ତି ଅଭିଯୋଗ ହଉଥିଲା ତାଙ୍କର ନାଁ ଥି। ସେହି ମନୋଜ ମିଶ୍ର ଆଜ୍ଞାଙ୍କର ବାଇଟ୍‌ଟେ ଶୁନିକରି, ଦେଖିକରି ବିନ୍ଦୁ ଆଜ୍ଞା ମୁହଁ ଖୋଲିଛନ୍ ଆରୁ କହୁଛନ୍ ଯେ ମନୋଜ ବାବୁ, ତମେ ଯାହା ସବୁ କହୁଛ, ମୋର୍ ଛାତି ଫାଟି କରି ଦୁଲ ଦୁଲେ ଯାଉଛେ, ଦହଲି ଯାଉଛେ। କିନ୍ତୁ ଆଏଜ୍ ଯେତେବେଲେ ଶୁନଲି ସେ ଓଡ଼ିଆ ବାଲେ କରୁଥିଲେ ଆରୁ ସମ୍ବଲପୁରିଆ ଭାଷା ଥି କରୁଥିଲେ, ହେତେବେଲେ ବି ଆମକୁ ଭଲ୍ ଲାଗୁଥିଲା। ଇହାଦେ ମାଡ୍ରାସୀ ଫିଲ୍ମ ଲାଗଲେ ଭଲ୍ ଲାଗ୍ବା, ଏବେ ତେଲୁଗୁ ପିକ୍ଚରରେ ଭଲ୍ ଲାଗ୍ବା, ଇଂଲିଶ ପିକ୍ଚର ବି ଭଲ୍ ଲାଗ୍ବା। ଭାଷା ତ ସବୁ ପନିପରିବା ନା ଆଜ୍ଞା। ଜଣେ ଗୁଟେ ଡାଇରେକ୍ଟରଟେ ଗୁଟେ ଫିଲ୍ମଟେ ବନାଲା, ଫିଲ୍ମଟେ ବନାଲା ବେଲେ ଖାଲି ସମ୍ବଲପୁରୀ କରବା? ଆର୍ କରିଛନ୍ ଭି। ସେଟା ଏକମାତ୍ର ଲୋକ୍ ସବ୍ୟସାଚୀ ମହାପାତ୍ର। ମନୋଜ ଭାଇ, ସବ୍ୟସାଚୀ ମହାପାତ୍ର ଯାଁଥି ଲାଗି ବୋଲି ଆଜ୍ ମତେ ସାରା ଇଣ୍ଡିଆର ଲୋକ୍ ଜାନଲେ, ସ୍ପେନରେ ଜାନଲେ ମତେ, ସ୍ପେନ, ୱାର୍ଲଡରେ। ଭୋଗା ଫିଲ୍ମର କୋରିଓଗ୍ରାଫର ମତେ କିଏ ଆଣିଦେଲେ? ସେ ସବ୍ୟସାଚୀ ମହାପାତ୍ର। କେନ୍ ପୂର୍ବ ଓଡ଼ିଶାରୁ ନାଇଁ ଆନି, କେନ୍ ବମ୍ବେରୁ ନାଇଁ ଆନି, ଇ ବରଗଡ଼ରୁ ନେଇଥିଲେ, ଇ ସମ୍ବଲପୁରରୁ ନେଇଥିଲେ। କାଣା ସବୁ ତମେ କହୁଛ? କାଣା ସବୁ ତମେ କହୁଛ? ତମେ ଯେନ୍ ସମ୍ବଲପୁରୀ ଭାଷାକେ, ଯେନ୍ କୋଶଲି ଭାଷାକେ ଆମର୍ ଭାଷା, ଆମର୍ ମାଏଟ୍, ଆମର୍ ମାଏଟ୍ ବୋଲିକରି କହୁଛ, ସେ ମାଟିର୍ ଲାଗି କାଣା କରିଛ ତମେ? କାଣା କରିଛ ତମେ ବୋଲିକରି ପ୍ରଶ୍ନ ପଚରଉଛନ୍ ବିନ୍ଦୁ ଆଜ୍ଞା। କାଏଁଥିର୍ ଲାଗି ପ୍ରଶ୍ନ ପଚରଉଛନ୍, ସେଟା ବି ଆମେ ଜାନବାର୍ କଥା। ମନୋଜ ମିଶ୍ର ଯେନ୍ ଅଛନ୍, ସବୁବେଲେ ଯେତେଟା ବି ଭିଡିଓ ଆପଣମାନେ ଦେଖିଥିବେ, ସବୁବେଲେ ସେ ମନୋଜ ମିଶ୍ର ଆଜ୍ଞା କହୁଥିସନ୍, ତାଙ୍କର ଭିଡିଓ ଥି ସେ ସବୁବେଲେ କହୁଥିସନ୍ ଯେ ମୁଇଁ ଓଡ଼ିଆ ଫିଲ୍ମକେ କେନ୍ ସ୍ତରରେ ନେବାକେ ଚାହୁଁଛେ, ସମ୍ବଲପୁରୀ ଫିଲ୍ମକେ କେନ୍ ସ୍ତରରେ ନେବାକେ ଚାହୁଁଛେ। ତାର୍ ମାନେ ଫିଲ୍ମକେ ମୁଇଁ ବହୁତ ବଡ଼ ସ୍ତରରେ ନେବାର୍କେ ଚାହୁଁଥିନି, ବହୁତ ଉଚ୍ଚା ନିକେ ନେବାର୍କେ ଚାହୁଁଥିନି, ହେଲେ କିହେ ବୁଝି ନି ପାରଲେ, କିହେ ବୁଝି ନି ପାରଲେ ବୋଲିକରି ସେ କଥାଟା ବାରମ୍ବାର ତାଙ୍କର ଯେନ୍ ଭିଡିଓ ମାନେ ଆଏସି, ଯେନ୍ ସବୁ ପବ୍ଲିଶ କରାହେସି, ସେ ଭିଡିଓ ମାନକେ ସେ କଥାଟା କହୁଛନ୍ ସେ ମନୋଜ ମିଶ୍ର। ମନୋଜ ମିଶ୍ରର ସେ ଭିଡିଓ ମାନକେ ଯଦି ଦେଖବେ ଆପଣମାନେ, ତ ଆପଣମାନକୁ ବି ଏନ୍ତା ଲାଗ୍ବା। ତ ଦେଖବାର ଢଙ୍ଗ ଅଲଗା, ତ ଆମେ ସବୁ ଢଙ୍ଗରେ ଦେଖବାର୍କେ ଚେଷ୍ଟା କରସୁଁ। ଗୁଟେ ଢଙ୍ଗ ଆମେ ସିଧାସଳଖ ଯଦର ବି ତାହାକୁ ଆମେ ସପୋର୍ଟ କର୍ମା, ମନୋଜ ମିଶ୍ରକେ ସିଧାସଳଖ ଆମେ ସପୋର୍ଟ କର୍ମା, ଆଢ଼ା ତିଢ଼ା କିଛି ଜିନିଷ୍ ନି ଭାବିକରି ଆମେ ଯଦି ସପୋର୍ଟ କର୍ମା, ଆମକେ ଅଲଗା ଜିନିଷ୍ ନି ଦିଶେ। ହେଲେ ଆମକେ ଗୁଟେ ଜିନିଷ୍, ଆଜି ଯେନ୍ ବିନ୍ଦୁ ଆଜ୍ଞା କହିଛନ୍, କେଁ ହେଲା ଯେ ତମେ ଏନ୍ତେ ଛାତି ପିଟିକରି ସବୁବେଲେ କହୁଛ, ମୁଇଁ ଫିଲ୍ମକେ ଏନ୍ତା କରିଦେମି, ମୁଇଁ ଫିଲ୍ମକେ ସେନ୍ତା କରିଦେମି, ନାନାଦି କଥା କହୁଛ। ତମର ଯେନ୍ ବାଇଟ୍ ମାନେ ଦଉଛ ମିଡିଆ ମାନକେ, ଆରୁ ଯେନ୍ ଭିଡିଓ ମାନେ ପବ୍ଲିଶ କରୁଛ, ସେଥିରେ ବହୁତ କଥା ତମେ କହୁଛ। ମୁଇଁ ତମର୍ ନୁ ବଡ଼େ ଭାଇ କହୁଛନ୍, ବିନ୍ଦୁ ଆଜ୍ଞା କହୁଛନ୍ ମନୋଜ ମିଶ୍ରକେ। ମୁଇଁ ତମର୍ ନୁ ବଡ଼େ, ବଡ଼ ଇଥି ଏ ଯେ ମୁଇଁ ତମର୍ ନୁ ବୟସରୁ ବଡ଼େ, କଳାକାରରେ ଏକଦମ ଛୋଟ ହେଇପାରେ, କିନ୍ତୁ ବୟସରେ ତମର୍ ନୁ ବଡ଼ ଭାଇ ହିସାବେ ମୁଇଁ ଆଜ୍ ତମକେ କେତେଟା କଥା କହେବାର୍ କେ ଚେଷ୍ଟା କରୁଛେଁ। କେ କେ କଥା କହେବାର୍ କେ ଚେଷ୍ଟା କରିଛନ୍ ସେ, ସେହି ଭିଡିଓ ଫେର୍ ମୁଇଁ ଟିକେ ଟିକେ ଆପଣମାନକୁ ଦେଖାବାର୍ କେ ଚେଷ୍ଟା କରମି, ସେହି ଭିଡିଓ ମାନେ। ତ ସେଥିରେ ସେ ବହୁତଟେ ରିସ୍ମି ହେଇଛନ୍, ବହୁତଟେ ଦୁଃଖିତ ହେଇଛନ୍, ସେ କାନ୍ଦି ପକାଲା ବାଗିର୍ ହେଇଛନ୍ ବି, ଯେ ମନୋଜ ମିଶ୍ର ଯେନ୍ ସବୁ ଭିଡିଓ ମାନେ ପବ୍ଲିଶ କରୁଛନ୍, ସେ ଭିଡିଓ ମାନେ ସବୁ କେତେ ଦୂର ସତ୍ ଏ, କେତେ ଦୂର ସତ୍ ଏ? ଆମେ ନିଜକେ ନିଜେ ଯେ ମୁଇଁ ବେଶୀ ଜାନବାର୍, ମୁଇଁ ସବୁ ଜିନିଷ୍ ଜାନିଛେଁ, କହିଦେବାର୍ଟା କେତେ ଦୂର ସତ୍ ଏ? ତୋର୍ ନାତି କେନ୍ ହିସାବରେ କହିପାରିଲ? ତୁମେ ଜାନିଛ? ସବ୍ୟସାଚୀ ମହାପାତ୍ର ଯେନ୍ ଦିନୁ ଫିଲ୍ମ ବନାଲେନ, ସେଦିନୁ ତୁମର ବୟସ କେତେ ହେଇଥିଲା ଜାନିଛ? ମୁଇଁ ତୁମନୁ ବଡ଼େ, ବୟସର ବଡ଼େ। ଭୁଖା ଫିଲ୍ମ କେନ୍ ଦିନୁ ଆରମ୍ଭ ହେଇଥିଲା ଜାନିଛ? ଜାନିଥିବ, କିନ୍ତୁ ତାର୍ ଆଗରୁ ଫିଲ୍ମ ଅଛେ, ଅଶାନ୍ତ ଗ୍ରହ। ହେତେବେଲେ ମୋର୍ ବୟସ 12 ବରଷ ଥିଲା। ସେଦିନୁ ମୁଁ ଫିଲ୍ମ ଲାଇନ୍ରେ ଅଛେଁ, ଆର୍ ସେ ମତେ ହିଁ ଚାନ୍ସ ଦେଇଥିଲେ ଅଶାନ୍ତ ଗ୍ରହରେ। ବେରେ ବେରେ ଚେବେରେ ଚେବେରେ ଲାଇଚି ଲବଙ୍ଗ କବଙ୍ଗ କବଙ୍ଗ। ସେଟା ଓଡ଼ିଆ ବାଲେ କରୁଥିଲେ, ବୁଝିଲେ? ସମ୍ବଲପୁରିଆ, କିନ୍ତୁ ଓଡ଼ିଆ ବାଲେ ସବୁ କରୁଥିଲେ। କିନ୍ତୁ ଆଏଜ୍ ଯେତେବେଲେ ଶୁନଲି ସେ ଓଡ଼ିଆ ବାଲେ କରୁଥିଲେ, ଆରୁ ସମ୍ବଲପୁରିଆ ଭାଷାଥି କରୁଥିଲେ, ହେତେବେଲେ ବି ଆମକୁ ଭଲ୍ ଲାଗୁଥିଲା। କେତେ ଦୂର ସତ୍ ଏ ଆପଣମାନେ କହୁନ୍। ମନୋଜ ମିଶ୍ରର ପ୍ରତ୍ୟେକ ଭିଡିଓରେ ସେହି ଜିନିଷ୍ ଦେଖବାର୍ କେ ମିଲସି। ସେନ୍ତେ ଗୁଟେ ଟାଇପ୍ର ଯାଏସି। ମନୋଜ ମିଶ୍ର ଯେତେଟା ବି ଭିଡିଓ ମାନେ ତାର୍ ମାନେ ପବ୍ଲିକ ପାଖକେ ଆନବାର୍ କେ ଚେଷ୍ଟା କରୁଛନ୍, ସେହି ପ୍ରତ୍ୟେକ ଭିଡିଓରେ ମୁଇଁ ଏନ୍ତା କରବାକେ ଚେଷ୍ଟା କରୁଥିନି, ମୁଇଁ ଇ ତରରେ ନେବାକେ ଚାହୁଁଥିନି, ମୁଇଁ ସେଟା କରବାର୍କେ ଚାହୁଁଥିନି, ଓଡ଼ିଆ ଭିଡିଓ ଯେତ୍କି ଦୂରକେ ନେଇଯିବାର ମୁଇଁ ସେତ୍କି ଦୂରକେ ନେବାକେ ଚାହୁଁଥିନି। ତ ଓଡ଼ିଆ ବାବଦ୍ ଥି, ଫିଲ୍ମ ବାବଦ୍ ଥି, ସେ ମନୋଜ ମିଶ୍ର ଆଜ୍ଞା ନ ଏକା ଜାନିଛନ୍ କେଁ? ଆପଣମାନେ ଯଦି ଦେଖବେ, ସେ ଭିଡିଓ ମାନକେ ଦେଖବେ, ତ ସେନ ସେନ୍ତା ଲାଗ୍ସି। ସେ ଫିଲ୍ମ ବାବଦ୍ ଥି ତାଙ୍କର୍ ଖାଲି ସେତ୍କି ଜ୍ଞାନ ଅଛେ କେଁ? ଆଉ ଅଲଗା ଲୋକର୍ ଜ୍ଞାନ ନାଇନ? ତ ବିନ୍ଦୁ ଆଜ୍ଞା ଯେନ୍ ଭିଡିଓଟେ ଜାରି କରିଛନ୍, ସେ ଭିଡିଓରେ ଆମେ ଯଦି ଦେଖମା, ବିନ୍ଦୁ ଆଜ୍ଞା କେତେଟା କଥାକେ ଉଠେଇଛନ୍, ଭୁଖା ଫିଲ୍ମର କଥା ଉଠେଇଛନ୍। ଭୁଖା ଫିଲ୍ମର ଆଗେ ଗୁଟେ ଫିଲ୍ମ ଥିଲା, ସେଥିରେ ବି ବିନ୍ଦୁ ଆଜ୍ଞା ରୋଲ୍ କରିଥିଲେ, ସେହି କଥା ବି ଉଠେଇଛନ୍। ତ ସେତେବେଲେ କିଏ କରୁଥିଲା କାମ? ଭୁଖା ଫିଲ୍ମ ଯେତେବେଲେ ବନଲା, ଆମର ଦେଖୁନ୍, ଓଡ଼ିଶାରେ କହୁନ୍ କହୁନ୍, ସାରା ଦୁନିଆରେ ସେଟା ନାଁ କରିଛେ ଭୁଖା ଫିଲ୍ମ। ତ ଭୁଖା ଫିଲ୍ମର କଥା କହିଛନ୍ ସେଥିରେ ବିନ୍ଦୁ ଆଜ୍ଞା। ଭୁଖା ଫିଲ୍ମର ଆଗ ଯେନ୍ ଫିଲ୍ମ ବନଲା, ସେଥିରେ ତ ନି ଥାଇ ମନୋଜ ମିଶ୍ର। ତ ସେଟାକେ ବନଉଥିଲା କିଏ, ସେଟା ନିର୍ମାତା ଥିଲା କିଏ, ସେ କଥା ଉଠେଇଛନ୍। ବହୁତ ସୁନ୍ଦର କଥା ଗୁଟେ ଉଠେଇଛନ୍, ମତେ ବହୁତ ବଢ଼ିଆ ଲାଗଲା। ଦର୍ଶକ ବନ୍ଧୁ, ଆପଣମାନଙ୍କୁ କେନ୍ତା ଲାଗୁଛେ ମୁଇଁ ସେଟା କହି ନି ପାରେ। ତ ଏଡ଼େ ସୁନ୍ଦର କଥାଟେ ବିନ୍ଦୁ ଆଜ୍ଞା ଉଠେଇଛନ୍, ତାର କିଛି ଜବାବ ନାଇନ। ଆପଣ ସେହି ଭିଡିଓ ମୁଇଁ ତାର ଲିଙ୍କ ଦେଇଦେମି, ଆପଣମାନେ ଯଦି ଦେଖବାକେ ଚାହୁଁଛନ୍ ସେଇଟା ବି ଯାଇକରି ଦେଖିପାରବେ। କିନ୍ତୁ ମନୋଜ ମିଶ୍ର ମାଇଣ୍ଡ ଗେମ୍ ବୋଲି ଫିଲ୍ମକେ ଏଖେ ଗୁଟେ ଫିଲ୍ମ, ସେଟା ଫେର୍ ଗୁଟେ ଭାଷା ଥି ନି ବନି। ଦେଖୁନ୍ ଦର୍ଶକ ବନ୍ଧୁ, ଗୁଟେ କଥା ଆପଣମାନେ ମାଇଣ୍ଡ ଥି ରଖତେ ଯାଉନ୍, ମାଇଣ୍ଡ ଥି ଆମେ ରଖତେ ଯିମା, ରଖତେ ଯିମା, ରଖତେ ଯିମା ବେଲେ ଅସଲ ପଏଣ୍ଟକେ ଧରି ପାରମା। ମାଇଣ୍ଡ ଥି ରଖତେ ନି ଗଲେ ଖାଲି ଆମେ ଦେଖୁଥିମା, ଖାଲି ଆମେ ଶୁଣୁଥିମା, କିଏ ଗୁଟେ କହିଦେଲା ସେ କଥା ଭଲ୍, ହଁ, ହେ କଥା ଭଲ୍, ସେ ଗୁଟେ କହିଦେଲା ସେ କଥା ଭଲ୍, ହଁ, ହେ କଥା ଭଲ୍। ଯଦି ଆମେ ଲୁକର୍ ପଛେ ପଛେ, ପଛେ ପଛେ, ପଛେ ପଛେ ଚାଲବାର୍କେ ଚେଷ୍ଟା କର୍ମା ବେଲେ ଆମେ କେତେବେଲେ ବାଟ୍ ବନାମା? ସେ ଗୁଟେ ବାଟ୍ ବନାଲା, ତାର୍ ପଛେ ଚାଲନା, ସେ ଗୁଟେ ବାଟ୍ ବନାଲା, ତାର୍ ପଛେ ଚାଲନା। ତ ଆମେ କିଅଁ? ଆମେ କିଅଁ? ଆମର୍ ଭ୍ୟାଲୁ କାଣା ଏ? ସେ ଯେନ୍ମାନେ ରାସ୍ତା ବନଉଛନ୍, ସେମାନେ ଭି ଆମର୍ ମିତାର୍ ମଣିଷ ଆନ୍, ତାକର୍ କିଛିଟା ଜ୍ଞାନ ଅତକା ଅଛି, ବସ୍ ହେତ୍କି। ବେଲେ ଆମର୍ ଭି କିଛିଟା ଜ୍ଞାନ ଅତକା ଥିବା, ଯଦି ନିନ ଆମେ ଶିଖବାକେ ତାର୍ ମାନେ ସେଟାକେ ଚେଷ୍ଟା କର୍ମା କି ନି କରୁ? ଚେଷ୍ଟା କର୍ମା କି ନି କରୁ? ବିନ୍ଦୁ ଆଜ୍ଞାକେ ମୁଇଁ ଗୁଟାପନେ ଆଜ୍ ମୁଇଁ ସମର୍ଥନ କରୁଛେଁ, ଗୁଟାପନେ ସମର୍ଥନ କରୁଛେଁ। ସେଥିରେ ଯେତେଟେ ବି କଥା କହିଛନ୍, ମୋର୍ ଦିଲ୍କେ ଟଚ୍ କରଲା। ବହୁତ ସୁନ୍ଦର ଲାଗଲା ମତେ ଯେ ଇହାଦେ ଯେନ୍ କହୁଛନ୍ ମନୋଜ ମିଶ୍ର ଆଜ୍ଞା, ମାଇଣ୍ଡ ଗେମ୍କେ ଯେତେବେଲେ ଖାଲି ଗୁଟେ ଭାଷାରେ ନି କରି, ସମ୍ବଲପୁରୀ ଭାଷାରେ କରିଛନ୍, ଓଡ଼ିଆ ଭାଷାରେ କରିଛନ୍, ସେଟାକେ ତାଙ୍କ ଯେ ପ୍ରଡ୍ୟୁସର ଅଛନ୍, ସେ କହୁଛନ୍ ଯେ ସାତଟା ଆଠଟା ଭାଷାରେ ମୁଇଁ ସେଟାକେ କରବାର୍କେ ଚେଷ୍ଟା କରମି। ତ ସେ ବାଇଟ୍ ମାନେ ବି ଆପଣମାନେ ଦେଖିଥିବେ, ଓଡ଼ିଶାବାସୀକେ ସେଟା ଅଜଣା ନାଇଁ ନ। କିନ୍ତୁ ବିନ୍ଦୁ ଆଜ୍ଞା କହିଛନ୍, ଆଜ୍ ଗୁଟେ ଫିଲ୍ମ ଲାଗି ଆମେ ହେତେ ସେ ତାହାକୁ ଯଦି ସପୋର୍ଟ କର୍ମା, ସେ ଭୁଖା ଫିଲ୍ମର ଆଗ ଗୁଟେ ଫିଲ୍ମ ବନିଥିଲା, ସେ କଥା ବି କହିଛନ୍। ଭୁଖା ଫିଲ୍ମ ବନଲା, ତାରପରେ ଶଲା ବୁଢ଼ା ବନଲା, ଶଲା ବୁଢ଼ା 2 ବନଲା, ଏନ୍ତେ ଅନେକଟା ଫିଲ୍ମ ବନି ସାରଲାନ। ଆମର ସମ୍ବଲପୁରୀ କୋଶଲି ଭାଷାରେ ଅନେକଟା ଫିଲ୍ମ ବନି ସାରଲା ଉତାରେ ଆଜି କହେଲେ ଠିକ୍ ହେବା, ଆଜି ମନୋଜ ମିଶ୍ର କହୁଛନ୍ ଯେ ମୁଇଁ ଆମର୍ ମାଟି ଲାଗି ଏଇଟା କରିଛେଁ, ଆମର୍ ଭାଷୀ ଲାଗି ସେଟା କରିଛେଁ, ଏନ୍ତା ଅମକା କରିଛେଁ, ଢିମକା କରିଛେଁ, ବୁରଗୁଣ୍ଡ କରିଛେଁ, ଚାନ୍ଦି କରିଛେଁ। ତ ଆପଣମାନେ କେନ୍ତେ ବିଶ୍ୱାସ କରବେ କହୁନ୍? ସେତେବେଲେ କିଏ କରୁଥିଲା? ସେତେବେଲେ କିଏ କରୁଥିଲା? ମନୋଜ ମିଶ୍ର ତ ନି ଥାଇ ସେତେବେଲେ। ଆପଣମାନେ ଜାନିଥିଲେ କି ନି ଜାନିଥିଲେ, ମୁଇଁ କହି ନି ପାରେଁ ସେଟା, କିନ୍ତୁ ମୁଇଁ ନିଜେ ମୁଇଁ ଫିଲ୍ମ ଦେଖବାର୍ ତି ରୁଚି ରଖ୍ସି, କିନ୍ତୁ ମୁଇଁ ବଡ଼ କଳାକାର ନି ସେ। ବିନ୍ଦୁ ଆଜ୍ଞା ଯେତେ ଶହ ଶହ ପାଦ ଆଗକେ ଗଲେନ, ଆମେ ତାର ପାଦେ ଭି ଆଗକେ ନି ଯିବାର୍ ତେ। ତ ବିନ୍ଦୁ ଆଜ୍ଞା କହୁଛନ୍, ମୁଇଁ ହିନ୍ଦୀ ଫିଲ୍ମ ତି ବି କରିଛେଁ, ବମ୍ବେ ଯାଇକରି କରିଛେଁ, ତ ମତେ ନେବାର୍ ଲୋକ୍ କିଆନ୍? ସେତେବେଲେ ତ ମନୋଜ ମିଶ୍ର ନି ଥାଇ। ତ ଇହାଦେ କାହେଲେ ଯେ ମନୋଜ ମିଶ୍ର ଏତେ ରିସା ଉଠୁଛନ୍ ଓ କହୁଛନ୍, ତ ଆମର୍ ଭାଷା ଲାଗି କାଣା କରିଛନ୍ ମନୋଜ ମିଶ୍ର, କାଣା କରିଛନ୍? ଇ ଗୁଟେ ଫିଲ୍ମ କରିଦେଲେ ଯେ ହେଇଗଲା କେ, ଆଉ କରବାର୍ କିଛି ନି ଲାଗେ କେ? କାଣା କରିଛନ୍ ମନୋଜ ମିଶ୍ର ବୋଲିକିରି ସେଥିରେ ପ୍ରଶ୍ନ ଉଠେଇଛନ୍। ଏଟା ମୁଇଁ ନି କହେବାର୍, ସେଥିରେ ଯେନ୍ ସେ ଭିଡିଓରେ ପ୍ରଶ୍ନ ଉଠେଇଛନ୍, ଯେନ୍ ପ୍ରଶ୍ନ, ମୁଇଁ ସେହି ଭିଡିଓର କଥା କହୁଛେଁ ଆଜି। କଥାଟା ସତ୍ ଏ, ଗୁଟାପନେ ସତ୍ କଥା ଏ। କାଣା କରିଛନ୍? କେତେଟା ଫିଲ୍ମ ବନାଲିନ? ସିଧା ସିଧା ମୁଇଁ ଆଜି କହେମି, ଇଟା ମୋର୍ ମତ ଏ। ଇଟା ବିନ୍ଦୁ ଆଜ୍ଞା ଆରୁ ମନୋଜ ଆଜ୍ଞାଙ୍କର କଥାକେ ମୁଇଁ ତ କହେଲି, ଜାଣା କହିଛନ୍ କହିଛନ୍, କିନ୍ତୁ ଆଜି ମୋର୍ ମତ ଶୁନୁନ୍। ଖାଲି ଆମେ ମୁହେଁ କହେଲେ ନି ହୁଏ, ଆମକେ କରବାର୍ କେ ପଡ଼ବା। ଇ ଯେନ୍ ଆପତ୍ତି ଅଭିଯୋଗ ଜାଣା ହେଲା, ହେଲା, ଇତାର୍ ପରେ ଖାଲି ମନୋଜ ଆଜ୍ଞା ଖାଲି କହୁଛନ୍, ଖାଲି କହୁଛନ୍। ସେ ପରେ ବହୁତ ବଢ଼ିଆ ଆକ୍ଟର ଆନ୍, ସେ ବହୁତ ବଢ଼ିଆ ଡାଇରେକ୍ଟର ଆନ୍, ସେ ବହୁତ ବଢ଼ିଆ, ବହୁତ ବଢ଼ିଆ ଆନ୍ ସେ। ବେଲେ କେତେ କାମ କଲେନ, କେତେଟା ଫିଲ୍ମ ବନାଲେନ? ଆମର୍ ସମ୍ବଲପୁରୀ କୋଶଲି ଭାଷା ଥି ସେ କେତେଟା ଫିଲ୍ମ ବନାଲେନ? ଆମକେ ଦେଖବାର୍ କେ ପଡ଼ବା। ଆମେ ଆଁଖ୍ ମୁଞ୍ଜିକରି ନାଇଁ, ଆମର୍ ଭାଷାର ଜଣେ ବୋଲିକରି ତାକର୍ ପଛେ ପଛେ ଧାଇଁ ଯିବାରଟା ଆମର୍ ଭୁଲ୍ ଏ। କେତେଟା ଫିଲ୍ମ ବନାଲେନ? ମୁଇଁ ଇ କଥାକେ କହିକରି ଫେସବୁକରେ ଛାଡ଼ିଥିନି। ମତେ ଜଣେ କାଁ ବୋଲି ଜବାବ ଦେଲେ ଜାନିଛନ୍? ମାଇଣ୍ଡ ଗେମ୍ ଫିଲ୍ମକେ ସମ୍ବଲପୁରୀ କଲା ଯେ, ହେତ୍କିଟା ଯଥେଷ୍ଟ ନି ସେଟା, ହେତ୍କିଟା ଯଥେଷ୍ଟ ନୁହେଁ ସେ। ମୁଇଁ ଆଜି କହେମି, ସେତ୍କି କଥା ଆମର୍ ଲାଗି ଯଥେଷ୍ଟ ନୁହେଁ ସେ। ଦେଖୁନ୍, ସର୍ଚ୍ଚ ମାରୁନ୍, କେନ୍ସିନ ବି ସର୍ଚ୍ଚ ମାରୁନ୍, ଅସଂଖ୍ୟ କେତେ ତାକଡ଼ା ତାକଡ଼ା ଫିଲ୍ମ, ଆପଣମାନେ ବିଶ୍ୱାସ କରି ନି ପାରନ୍। ତ କାଁ ହେଲା ଯେ ଆମର୍ ଭାଷା ଥି ନାଇନ ସେ ଜିନିଷ୍? ଏତେ ଯଦି ଜାନବାର୍ ଲୋକ୍ ଅଛନ୍, ମନୋଜ ମିଶ୍ର ମିତାର୍ ଯଦି ଜାନବାର୍ ଲୋକ୍ ମାନେ ଅଛନ୍, ଅକଲନା ତିଆର୍ କରି ଚାଲ, ଭାଷା ଲାଗି କାମ କରି ଚାଲ, ତମକେ ଫଲ୍ ଜରୁର ମିଲବା। ଯଦି ଭଲ୍ କାମ କରବ, ତମକେ ଫଲ୍ ମିଲବା ହିଁ ମିଲବା। ତ ଆମେ ଖାଲି ମୁହେଁ କହେମା, ମୁଇଁ ଏନ୍ତା କରି ପାରମି, ସେନ୍ତା କରି ପାରମି, ଢିମକା କରି ପାରମି, ନାନାଦି କଥା ମୁହେଁ କହେଲେ ନି ହୁଏ। କାମ ଥି ତମେ ପରେ କରି ପାରସ, ତମେ କରିକରି ଦେଖ, ତେଭେ ଯାଇକିରି ଆମେ ଜାନମୁ। ମାଇଣ୍ଡ ଗେମ୍କେ କଲ ଯେ କେଁ ହେଲା? ମାଇଣ୍ଡ ଗେମ୍କେ ଛାଡ଼, ନୂଆ କିଛି କରିକରି ଦେଖ। ଇହାଦେ ତ ସମ୍ପୂର୍ଣ୍ଣ ଆସିକରି କେନ୍ କେନ୍ ବମ୍ବେ ଯାଉଥିଲ, କାଏଁ କାଏଁ ଯାଉଥିଲ, କାଏଁ କାଏଁ ଭାଷା ଥି ତମେ ସବୁ ଫିଲ୍ମ ମାନେ କ୍ରିଏଟ୍ କରୁଥିଲ ବୋଲି ନିଜେ କହୁଛ। ତ ଆଜି ଆମେ ଅନୁରୋଧ କରୁଛୁଁ ଆପଣଙ୍କୁ, ମନୋଜ ଆଜ୍ଞା, ଆପଣଙ୍କୁ ଆମେ ଅନୁରୋଧ କରୁଛୁଁ ଆଜ୍ଞା ଯେ କାମ କରୁନ୍, କାମ। ଇ ଏରିଆର ଲୋକ୍ ଆପେ ଆପେ ଆପଣଙ୍କୁ ଭଲ୍ ପାଏବେ। ଆପଣ କାମ କରୁନ୍, କାମ କରି ଚାଲୁନ୍। ଯଦି ଜାନିଛନ୍ ଭଲ୍ କାମ, ଯଦି ଶିଖିଛନ୍ ଭଲ୍ କାମ, ଆପଣ ଭଲ୍ କରି ଚାଲୁନ୍, ଭାଷା ଲାଗି କାମ କରୁନ୍। କିଛି କହେବାର୍ ଦରକାର ନି। ଇ ଆସି ଆସି ବଡ଼ ବଡ଼ ବେଲେ, ବଡ଼ ବଡ଼ ଦିନେ ଯେନ୍ ଭିଡିଓ ଗୁଟେ ଗୁଟେ କ୍ରିଏଟ୍ କରା ହଉଛେ, ଇଟା ମତେ ଭଲ୍ ନି ଲାଗଲା ଇଟା। ଭିଡିଓ କରବାର୍ ସାଙ୍ଗେ ସାଙ୍ଗେ କାମ କରୁନ୍, ଭାଷା ଲାଗି କାମ କରୁନ୍, ଭାଷା ଥି କେତେଟା ଭିଡିଓ ସବୁ କ୍ରିଏଟ୍ କରୁନ୍। ଆମେ ଦେଖମୁ। ଆଉ ସତ୍ କଥା, ମନୋଜ ମିଶ୍ର ଆଜ୍ଞା କାମ କରି ପାରସନ୍ ବୋଲିକରି ଜାନମୁ ଆମେ, ଖାଲି ମୁହେଁ କହେଲେ ନି। ତ ଆଜ୍ ଇଟା ମୋର୍ ଥିଲା ସେ ଭିଡିଓକେ ଆରୁ ମନୋଜ ମିଶ୍ରର କଥାକେ ଯେନ୍ ବିନ୍ଦୁ ଆଜ୍ଞା କହିଥିଲେ, ସେହି ବାବଦ ଥି ଛୋଟେ ଆଜ୍ ମତାମତ ଆପଣମାନଙ୍କର ପାଖକେ ପହୁଞ୍ଚାବାର୍କେ ଚେଷ୍ଟା କର୍ନି। ତ ଇ ମତାମତଟା କେନ୍ତା ଲାଗିଥିବା, ଆପଣମାନେ ଜରୁର ଗୁଟେ ଗୁଟେ କମେଣ୍ଟ କରିକିରି ବତାବାର୍କେ ଚେଷ୍ଟା କରବେ। ଛୋଟ ଛୋଟ ଗୁଟେ ଗୁଟେ, ବଡ଼ ବଡ଼ କମେଣ୍ଟ ଆପଣମାନକୁ ନି ମାଗବାର୍ ମୁଇଁ, ଛୋଟ ଛୋଟ ଗୁଟେ ଗୁଟେ କମେଣ୍ଟ କରିକରି ଆମକୁ ଜନାବାର୍କେ ଚେଷ୍ଟା କରବେ, କାଣା ଆମର ଭୁଲ ଭଟକା ରହୁଛି। ଦେଖୁନ୍, ଭୁଲ ସମକର ଦ୍ୱାରା ଭୁଲ ହେସି, ଭୁଲ ନି ହେଲେ ଭଲ୍ ନି ହୁଏ। ସେ କଥା ଆପଣ ଜାନିଛନ୍, ଆମେ ବି ଜାନବାର୍କେ ଚେଷ୍ଟା କରୁଛୁଁ, କିଛି ଶିଖୁଛୁଁ ଇହାଦେ। ଆମର୍ ତାର କଥା ମୂଲ୍ ହଉଛେ ଇହାଦେ। ତ ସେଥିର୍ ଲାଗି ଇହାଦେ ତକ୍ ଯଦି ବି ସବସ୍କ୍ରାଇବ୍ ନି କରବାର୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖୁନ୍। ଆଉ ଯଦି ଭଲ୍ ଲାଗୁଛେ ଭିଡିଓଟା, ଆପଣମାନଙ୍କର ନେତାକୁତା ପାଖକେ ସେୟାର କରୁନ୍, ଯେନ୍ତା କି ଆପଣ ଜାନି ପାରଲେ, ଦେଖି ପାରଲେ ଆଜି ଭିଡିଓକେ, ଆପଣଙ୍କର ନେତାକୁତା ଲୋକଜନ ବି ଠିକ୍ ଦେଖିପାରବେ ବୋଲିକିରି ଆମେ ଅନୁରୋଧ କରିକିରି ଆଜ୍ ଏତ୍କି ଥି ରହୁଛୁ। ଜୁହାର, ଜୟ ମା ସମଲେଇ।